କେଉଁ ବିଭିନ୍ନ ବସେଇ ଦେବା ପାଇଁ ଚାହୁଁନ? ପବ୍ଲିକ ମଝାରେ ବସେଇ ଦେବା। ଏସଡିଓ ଅଫିସରେ ବସେଇ ଦେବା। ଖାଲି ଦରମା ଖାଲି ପାୱାର କାମ କରବାକେ ପଡ଼ବା। ପାୱାର କାମ ନାଇଁ ସବୁ। ମେହେର, ବରଗଡ଼ ଜିଲ୍ଲା ବଜରଙ୍ଗ ଦଳ ଜିଲ୍ଲା ସଂଯୋଜକ। ଆଜ୍ଞା ଦେଖୁନ୍, ମାନେ 4-5 ବରଷ ହେଇଗଲାନ, ଆମେ ବରଗଡ଼ କଲେକ୍ଟର ଆଜ୍ଞା ଆଉ ମ୍ୟୁନିସିପାଲିଟି ଇଓ ସାର୍‌ଙ୍କୁ ବାରମ୍ବାର ଲେଖିକିରି ଦଉଛୁଁ, ଶାନ୍ତିରେ ଯାଇକିରି ଆମେ ତାକର୍ ସାଙ୍ଗେ କଥାବାର୍ତ୍ତା ବି ହଉଛୁଁ, କିନ୍ତୁ ସେମାନେ ଖାଲି ଆମକୁ ପ୍ରତିଶ୍ରୁତି ଦଉଛନ୍ ଯେ ବରଗଡ଼ ସହରରେ ଯେନ୍ ବୁଲା ଗାଈ ଗୋରୁ ବୁଲୁଛନ୍, ତାକର୍ ପ୍ରତି କିଛି ମାନେ କାମ୍ ନାଇଁ କରବାର୍, ସବୁବେଲେ ଅବହେଳା କରି ଚାଲିଛନ୍, ଯେନ୍ଥିର୍ ଲାଗି କି ଡେଲି ଦିନ ଗୁଟେ ଯୁଡ଼େ ଗାଈ ମରୁଛନ୍, ଲୋକ୍ ବି ଆକ୍ସିଡେଣ୍ଟ ହଉଛନ୍, ତାକର୍ ବି ଗୋଡ଼ ହାତ ଭାଙ୍ଗୁଛେ, ମରୁଛନ୍ ବି ଲୋକ୍। ତ ଇ ପ୍ରକାରର ଯେନ୍ ଅସୁବିଧା ହଉଛେ, ସେଥିର୍ ଲାଗି ଆମେ ଗତ 21 ତାରିଖରେ ବି ମ୍ୟୁନିସିପାଲିଟି ଆସିଥିଲୁ। ସେ ମ୍ୟୁନିସିପାଲିଟି ଆସ୍ଲା ପରେ ଆମେ ଇନୁ ଦେଖଲୁ ଯେ ମ୍ୟୁନିସିପାଲିଟି ଇଓ ସାର୍ ଆଉ ଯେନ୍ ଚେୟାରମ୍ୟାନ୍, ଭାଇସ୍ ଚେୟାରମ୍ୟାନ୍ ଅଛନ୍, ସେମାନେ ତାକର୍ ମନ୍ ଇଚ୍ଛା କାମ୍ କରୁଛନ୍। 12 ବଜେ ଆସ୍ବେ ଯଦି ଅଫିସ୍‌କେ ବେଲେ କାମ୍ କେନୁ ହେବା? ତ ଆମେ ସେଦିନ ବି ଆମକୁ ପ୍ରତିଶ୍ରୁତି ବି ଦେଇଥିଲେ ଯେ ଆମେ ସବୁ କାମ୍ 7 ଦିନ ଭିତରେ କର୍ମୁ ବୋଲିକରି, କିନ୍ତୁ ସେମାନେ କାମ୍ କିଛି ନାଇଁ କରବାର୍। ତାପରେ ସେଇ 21 ତାରିଖରେ ଆମେ ଆସ୍ଲା ବେଲ୍‌କେ ଭାଇସ୍ ଚେୟାରମ୍ୟାନ୍ ଯେନ୍ ଅଛନ୍ ମ୍ୟୁନିସିପାଲିଟି, ବରଗଡ଼ ମ୍ୟୁନିସିପାଲିଟିର, ସେ ଆମକୁ କହିଲେ, ଯେନ୍ ସମସ୍ୟା ହେଲେ ତୁମେ ମତେ ଫୋନ୍ କରବ କହିଲେ। ତ କାଲି ମାନେ 3 ବଜେ ଗୁଟେ ଗାଈଟେ ଆମର ଲମ୍ବା ବିଲ୍ଡିଂ ଛକରେ ଆକ୍ସିଡେଣ୍ଟ ହେଲା। ଆମେ ପିଲାମାନେ ଖବର ପାଇଲୁ, ଯେତେବେଲେ ଗଲୁ ସମସ୍ତଙ୍କୁ ଫୋନ୍ ଫାନ୍ କଲୁ, ତ କେହି ଆସବାର୍ ଲାଗି ବି ନାରାଜ। ଆର୍ ନାଇଁ ତ ଆସଲେ କମ୍ ସେ କମ୍ ଫୋନ୍ ବି ରିସିଭ୍ କରିକିରି ମାନେ କଥା ହେମୁ ବୋଲିକିରି, ତାକୁ ଏତ୍କି ଡର ଥିଲା ବରଗଡ଼ ପବ୍ଲିକକେ ଯେ ସେମାନେ ଫୋନ୍ ବି ରିସିଭ୍ ନାଇଁ କଲେ। ତ ଆମେ ବାଧ୍ୟ ହେଇକରି କାଲି ରାସ୍ତା ରୋକ କରିଥିଲୁ, ଆଉ ଆଜି ବି ଆମେ ଧର୍ମଶାଳା ଛକ ରାସ୍ତା ରୋକ କଲୁ, ଆଉ ବର୍ତ୍ତମାନ ଆସିକିରି ମ୍ୟୁନିସିପାଲିଟି ଅଫିସ୍ ତାଲା ଦେବାର୍ ଲାଗି ଇଟା କରୁଛୁ। କିନ୍ତୁ ଯେତେବେଲେ ଆସିକିରି ଆମେ ଶାନ୍ତିପୂର୍ଣ୍ଣ ଭାବରେ ମ୍ୟୁନିସିପାଲିଟି ଅଫିସରେ ସବୁ ଷ୍ଟାଫ୍ ମାନଙ୍କୁ ଆମେ କହିଲୁ ବେଲେ ମ୍ୟୁନିସିପାଲିଟି ଚେୟାରମ୍ୟାନ୍ ଆଉ ଭାଇସ୍ ଚେୟାରମ୍ୟାନ୍ ଯେନ୍ ଅଛନ୍, ସେମାନେ ତାକର୍ କିଛି କାଉନସିଲର୍ ଆମକୁ ଜବରଦସ୍ତି ପୁରା ଦାଦାଗିରି କଲା ବାଗିର୍ କରିକିରି ଧକ୍କା ଦେଇକିରି, ଆମେ ବନ୍ଦ ନାଇଁ କରୁ, ତୁମେ ଜାଣା କରବାର୍ ଅଛି କରବ ଯ ବୋଲିକିରି ଧମକି ଦଉଛନ୍। ତ ଇ ପ୍ରକାର ମାନେ ଯେନ୍ ଅବସ୍ଥା ହଉଛେ, ଇଟା ବରଗଡ଼ ଲାଗି, ବରଗଡ଼ ଜନତାର୍ ଲାଗି ବହୁତ ଖରାପ ମାନେ ମେସେଜ୍ ଏ। ଆମେ ଦାବି ବେଲେ ଆମର୍ ପହଲା ଗାଈ ଗୋରୁ ଲାଗି ସୁବିଧା କରୁନ୍, ଆଉ ତାର୍ ପରେ ଆମେ ବରଗଡ଼ କଲେକ୍ଟର ଆଜ୍ଞାକୁ ବି ନିବେଦନ କରୁଛୁଁ, ମ୍ୟୁନିସିପାଲିଟିକେ ବି କହୁଛୁଁ ଯେ ଗୁଟେ ଗୋ ଆମ୍ବୁଲାନ୍ସ ହଉ, ଯେନୁ କି ଆକ୍ସିଡେଣ୍ଟ ଯେନ୍ ହଉଛନ୍ ଗାଈ ମାନେ, ତାହାକୁ ନେବାର୍ ଆନବାର୍ ଅସୁବିଧା ହଉଛେ, ତ ସେନୁ ସୁବିଧାରେ ଯାଇପାରବେ। ନାଇଁ ହେଲେ କାଣା ହଉଛେ, ମାନେ ଫୋନ୍ କଲେ କେନୁ ଯଦି ଆକ୍ସିଡେଣ୍ଟ ହଉଛେ, ସକାଲେ ଫୋନ୍ କଲେ ରାତି ଆଉଛନ୍, ସେଟା ବି ରାତି ଆଇଲା ପରେ ବି କାଣା ସେ ଜେସିବିରେ ନଉଛନ୍, ଯେନ୍ ଦ୍ୱାରା କି ଯେ ଆକ୍ସିଡେଣ୍ଟ ତ ହଉଛେ, ଜେସିବିରେ ଉଠାଲା ବେଲେ ତାର୍ ଯେନ୍ ବକେଟ୍ ହଉଛେ, ସେନୁ ଉଠାଲା ବେଲକେ ଆଉ ଅସୁବିଧା ହଉଛେ ଗାଈମାନଙ୍କୁ। ସେଥିର୍ଲାଗି ଆମେ କହୁଛୁଁ ଆମ୍ବୁଲାନ୍ସଟେ ବି ଦଉନ୍, ଆଉ ମାନେ ମ୍ୟୁନିସିପାଲିଟି ଡ୍ରାଇଭର ବି ଯେନ୍ ଜେସିବିର ଅଛେ, ଆମେ ଗୁଟେ ଡ୍ରାଇଭର ରଖିଛନ୍, ସେଟା ବି ବାହାରର୍ କେନ୍ ଗାଁର ବୋଲୁଛନ୍। ବରଗଡ଼ ଟାଉନର ଯୁଡ଼େ ମାନେ ଡ୍ରାଇଭର ରଖୁନ୍, ଆଉ ମାନେ 24 ଘଣ୍ଟା ଯେନ୍ ମାନେ ସର୍ଭିସ ଦେଇପାରବେ, ସେନ୍ତା ଡ୍ରାଇଭର ଯୁଡ଼େ ରଖୁନ୍। ଦାବି ପୂରଣ ନାଇଁ ହେଲେ ଆଗାମୀ ଦିନରେ ବଡ଼ ଆନ୍ଦୋଳନ ହେବା। ଆଉ ଆମେ ତ ଚିନ୍ତା କରୁଛୁଁ କାଲି ମାନେ ସବୁ ଗାଈ ମାନକେ ଆନିକିରି ମ୍ୟୁନିସିପାଲିଟି ଅଫିସ ଢୁକେଇ ଦେମୁ ଭାବୁଛୁଁ। କାଏଁ ହେଲେ ବେଲେ ବରଗଡ଼ ମ୍ୟୁନିସିପାଲିଟିରେ ତ କାମ୍ ନାଇଁ ହେବାର୍, ତ ଏମାନେ ତ ନିଜେ ଯଦି କାମ୍ ନାଇଁ କରବାର୍ ବେଲେ କମ୍ ସେ କମ୍ ଗାଈ ଗୋରୁ ହେଲେ ରହୁନ୍, ତାକର୍ ହେଲେ ସୁରକ୍ଷା ହଉ। ବରଗଡ଼ ମ୍ୟୁନିସିପାଲିଟି ତ ନାକାମ ହେଇଗଲାନ ଯାହା ଜନା ପଡୁଛେ। ଆଜ୍ଞା, ମୋର୍ ନାଁ ହଉଛେ ଦିନେଶ ଅଗ୍ରୱାଲ। ଆଉ ଆମର୍ ବରଗଡ଼ରେ ଯେନ୍ ଗାଈ ଗୋରୁର ସମସ୍ୟା ହଉଛେ ବାରମ୍ବାର, ଦେଖୁନ୍, ଗାଈ ଗୋରୁ ସବୁବେଲେ ବୁଲା ଗାଈ ଗୋରୁ ବୁଲୁଛନ୍, ସେଥିର୍ଲାଗି ସେମାନଙ୍କର ବି ଆକ୍ସିଡେଣ୍ଟ ହଉଛେ। ଆଉ ସେ ଗାଈ ଗୋରୁମାନଙ୍କର ଲାଗି ପବ୍ଲିକର ବି ବହୁତ ଜାଗାରେ ଆକ୍ସିଡେଣ୍ଟ ହଉଛେ, ଲୋକମାନେ ଆକ୍ସିଡେଣ୍ଟ ହେଇକରି ମତଲବ ବହୁତ ଆଘାତ ହଉଛନ୍। ତ ବାରମ୍ବାର ମ୍ୟୁନିସିପାଲିଟିକେ ଏଇଟା ଦାବି କରାହଉଛେ କି ତାଙ୍କର ବ୍ୟବସ୍ଥା କରାହଉ ସବୁଦିନ ଲାଗି। ଲେକିନ୍ ମ୍ୟୁନିସିପାଲିଟି ସବୁବେଲେ କାଣା କରୁଛେ, ଗୁଟେ ଟାଇମ୍ ଦେଇ ଦଉଛେ, 8 ଦିନ ପରେ କରମୁ, 15 ଦିନ ପରେ କରମୁ, ମାସେ କରମୁ। ତ ଏଇଟା କାଣା ହଉଛେ, ଆଜି ନାଇଁ ବରଷ ବରଷ ହେଲାନ ଏନ୍ତା ସବୁବେଲେ ଚାଲିଛେ। କାଞ୍ଜି ହାଉସଟେ ବନା ହେଇଛେ, ଲେକିନ୍ ସେ କାଞ୍ଜି ହାଉସରେ ଆପଣ ଦେଖିବେ ଯୁଡ଼େ କି ଚାରିଟା ଗାଈ ଅଛନ୍, ବାକି ଗାଈ ମାନଙ୍କର ଲାଗି ବ୍ୟବସ୍ଥା କରା ନାଇଁ ହେବାର୍। କେନ୍ସି ଜାଗାନୁ କେନ୍ସି ଗାଈ ଯଦି ଆକ୍ସିଡେଣ୍ଟ ହେଇଯାଉଛେ କି କାଣା ହଉଛେ ବେଲେ କାଣା ହଉଛେ, ମ୍ୟୁନିସିପାଲିଟିର ଏଇଟା ଉତ୍ତରଦାୟିତ୍ୱ ଅଛେ କି ସେ ଗାଈକେ ନେଇକରି ସେନୁ ରଖବେ ଟ୍ରିଟମେଣ୍ଟ ହେଲା ପରେ। ତ ସେ ଜିନିଷଟା ଆମେ 2 ଦିନ ହେଲାନ ଗୁଟେ ଗାଈଟେ ପଡ଼ିଥିଲା ଆମର ଲମା ବିଲ୍ଡିଂରେ। ତ ସେ ଗାଈକେ ଆମେ ବାରମ୍ବାର ଫୋନ୍ କଲୁ, ଇଓ ଆଜ୍ଞାକେ ବାରମ୍ବାର ଫୋନ୍ କଲୁ, ଅଫିସକେ ବାରମ୍ବାର ଫୋନ୍ କଲୁ, କିଏ ଫୋନ୍ ନା ଉଠାଲେ। ରାତିରେ ଲାଷ୍ଟରେ ଆମକେ ରାତି କାଲି ଲମା ବିଲ୍ଡିଂରେ ରାସ୍ତା ରୋକ କରା ପଡ଼ଲା। ସେ ରାସ୍ତା ରୋକ କଲା ପରେ ଇଓ ଆମର ଗାଡ଼ି ପଠାଗଲା, ଆର୍ ଗାଡ଼ିନୁ ସେ ଗାଈକେ ଅନାଗଲା। ଲେକିନ୍ ଫିର୍ ବି ଯେନ୍ ଅଛେ, ଇଓ ଆଜ୍ଞା ଆମର ଫୋନ୍ ନା ଉଠାଲେ କି ସେ ଜାଗାକେ ନା ପହଞ୍ଚିଲେ। ଲାଷ୍ଟକେ ସେ ଗାଈ ଆଜ୍ ସକାଲେ ଡେଥ୍ ବି ହେଇଗଲା, ମତଲବ ମରିଗଲା। ବେଲେ ଭାବି ପକଉନ୍, ମତଲବ କେନ୍ ହିସାବନୁ ମାନେ ଅବହେଳା କରୁଛନ୍। ଯେହେତୁ ଆପଣ କିଛି ଦିନ ଆଗରୁ ବି ଆସିଥିଲେ ପାଇବାରେ ଦାବି, ତ କାଁ ସେଠି କାଁ ବୋଲତେ ମିଟିଂରେ? ନାଇଁ, ସେ ଜାଗାରେ ସେମାନେ କହିଥିଲେ କି ଆମେ ଜାଗା ଦେଖୁଛୁଁ, ବ୍ୟବସ୍ଥା କରୁଛୁଁ, ଆଉ ଇନୁ ଆଡ଼କେ ଏନ୍ତା ଅସୁବିଧା ନା ହୁଏ, ଇନୁ ଆଡ଼କେ ଜାଣା ବି ହେବା ଆମେ ବ୍ୟବସ୍ଥା କରମୁ ବୋଲିକରି। ଲେକିନ୍ ସେ ଜିନିଷ୍କେ ଖାଲି ମୁହେଁ କହି ଦଉଛନ୍ କି କିଛି କରବାର୍ ନାଇଁ। ସେଥିର୍ଲାଗି ଆମକେ ଫେର୍ ଇଟା ଦୁବାରା ଆସବାର୍ ପଡ଼ଲା। ଇହାଦେ ଆପଣଙ୍କର କାଣା ଅଛି ଦାବିଟା? ଇହାଦେ ଆମର୍ ଦାବି ଅଛେ କି ଇହାଦେ କଲେକ୍ଟର ଆସୁନ୍, ସବ୍ କଲେକ୍ଟର ଆସୁନ୍, ଆଉ ଇଓ ରହୁନ୍ ସବ୍, ଆଉ ପୁରା ଲିଖିତ ରୂପରେ ପ୍ରତିଶ୍ରୁତି ଦଉନ୍, ଆଉ ପୁରା ଫାଇନାଲ୍ କରୁନ୍ କି ସେମାନେ ଗାଈ ଗୋରୁର କାଣା ବ୍ୟବସ୍ଥା କରବେ, ଆଉ କେନ୍ ହିସାବନୁ କରବେ। ଆଉ କାଞ୍ଜି ହାଉସ୍ ଯେନ୍ ଆମର୍ ଚାଲୁଛେ, ସେ କାଞ୍ଜି ହାଉସ୍ କେନ୍ ହିସାବନୁ ଚଲା ହେବା, କେନ୍ତା ହିସାବନୁ ଗାଈ ଗୋରୁମାନଙ୍କର ବରଗଡ଼ ବ୍ୟବସ୍ଥା କରାହେବା, ସଠିକ୍ ହିସାବନୁ ଆମକେ ପୁରା ଜବାବ ଦରକାର।